ଜୟ ଜାଡେନବୁଡ଼ା, ମୁଇଁ ମୋର୍ ନୂଆ ବ୍ଲଗ୍‌ରେ ଆପଣମାନକେ ସମସ୍ତଙ୍କୁ ସ୍ୱାଗତ ଜଣାଉଛେଁ। ତ ଆଜି ଆମେ ଇଟା ଯାଉଛୁ କଣ୍ଟାବାଞ୍ଜି ଆଦିବାସୀ, ଆମର୍ ଯେନ୍ଟା କି ଗୁଟେ ମିଟିଂ ଅଛେ, ଆଉ ହେତିନେ ଆମେ ଇଟା ନାଚ୍‌ବାର୍ ଲାଗି ଯାଉଛୁଁ। ତ ଇଟା ଯାଉଛୁ ଆମେ, ଇଟା ପୂଜା ପାଠ କରୁଛୁଁ ଜାଡେନବୁଡ଼ାକେ, ଆଉ ଜାଡେନବୁଡ଼ା ପୂଜା ପାଠ କରୁଛନ୍ ଆମର୍ ଦାଦା। ଇଟା ଆମର୍ ଦାଦା ପାଖକେ ନି ପଚରାବାର୍ ଲାଗି ଯିମୁ କି ନାଇଁ ବୋଲିକରି। ବହୁତ ବଢ଼ିଆ। କାଣା କହବ ଦା, ପଦେ କହ। ଆଜି ନାଇଁ ଯାଇପାର ନା କେଁ ଯେ? ନାଇଁ ଯାଇପାର ନା ଆଜି। ହଁ। ନାହେଲେ ଯାଇଥିତ, ଛୁଟି ବି ଥିଲା ଯେ। ହଁ। ଠିକ୍ ଅଛେ, ଆମେ ଯାଉଛୁଁ ନା ଏନ୍ତା ହେଲେ। ଆମର୍ ଦାଦା ସାଙ୍ଗେ କଥାବାର୍ତ୍ତା ହେଇକରି ଇଟା ଆମେ ବାହାରିନୁ, ଆଉ ଇଟା ଗୁଟେ ରାଉଣ୍ଡ ମାରସୁଁ ଆମେ, ଯେନ୍ଟା କି ପୂଜା ପାଠ କରି ସାରିଲା ପରେ ତ ସେଟା ଇଟା କରୁଛନ୍ ଦେଖୁନ୍ ଭୋଜି ଭୁଜା କରି। ତାପରେ ଆମର୍ ଦାଦାକେ ପଚରାନି, ଯିବା ତ ଯାଇଥିଲେ, ତାକର୍ ହାତଟା ଭାଙ୍ଗି ଯାଇଛେ ତ ସେଥିର୍ ଲାଗି ନାଇଁ ଯାଇ। ତାପରେ ଇଟା ଦେଖୁନ୍ ଢାପକେ ଇଟା ସଜା ପିଟା କରୁଛନ୍ ଦୁଇ ବାପ, ଆମର୍ ଦାଦା ଆଉ ଆମର୍ ବାପା ଜଣେ। ତ ଇଟା ଦେଖୁନ୍, ତାପରେ ତାକର୍ ପୋଜିସନ୍ ଫଟୋ ବେଲ୍ ଘିଚୁଛନ୍ ବୋଲିକିରି ଇଟା କରୁଥିଲେ, ବାକି ମୁଇଁ ଭିଡ଼ିଓ କରିଛେଁ ସୋନୁ ଭାଇ। ତାପରେ ଟିକେ ସ୍ମାଇଲ୍ କଲେ ଭିଡ଼ିଓ କରୁଛେଁ ବେଲେ। ତାପରେ ଇଟା ଦେଖୁନ୍ ଛୁଆମାନେ ସମସ୍ତେ ବସିଛନ୍, ଆମକେ ଇଟା ଦେଖୁଛନ୍, ଯିବା ବେଲକେ ଇଟା ବିଦାୟ ଦଉଛନ୍। ତାପରେ ଇଟା ଆମେ ବାହାରିନୁ ଦେଖୁନ୍। ତ ଆମର୍ ଗାଁରୁ ଆମେ ଇଟା ଯାଏସୁଁ ନାଚି ନାଚି ଅଧା ଦୂର୍‌କେ ଯେନ୍ଟା କି, ଆଉ ଗାଡ଼ିଟା ରଖିଛୁଁ ଆମର୍ ମାଉଲି ମା ପାଖେ। ସେ ପାଖେ ବି ଟିକେ ପୂଜା ପାଠ କରି ସାରିଲା ପରେ କିନି ସେନ ଆମେ ଇଟା ଚଢ଼ା ଚଢ଼ି କର୍ମୁ ଗାଡ଼ିଟା। ଫିର୍ କେ ଆମେ ଇଟା ପହଞ୍ଚି ଗନୁ ଆମର୍ ମାଇଲି ଗୁଡ଼ିକେ, ଯେନ୍ ପାଖେ କି ନଡ଼ିଆ ଚୋପା କରସୁଁ ଆମେ। ତ ଇ ପାଖେ ଇଟା ଚୁଟ୍ ଜଲା ସମସ୍ତେ ପକଉଛୁଁ। ଆଉ ଇହାଦେ ଯିମୁ ଆମେ ଗାଡ଼ିଥି। ତ ଇଟା ଫଟୋ ଫୁଟା ହଉଛନ୍ ସମସ୍ତେ ମିଶିକରି। ଏବେ ଫଟୋ ଫୁଟା ହେଇ ସାରିଲେ ବାହାରିମୁ। ତ ପହଞ୍ଚି ଗନୁ ଆମେ ଅଲରେଡ଼ି ଆମେ କଣ୍ଟାବାଞ୍ଜିକେ। ତାପରେ ଇଟା ଗୁଟେ ପାର୍ଟି ଆସିଥିଲେ ନା ଆମର୍ ଘରଲାର ଯେନ୍ଟା। ଆଉ ଇଟା ଦେଖୁନ୍ ଗିରିରାଜ ସିଂ ମାଝୀ, ଆମର୍ ଦାଦା ଯେନ୍ଟା। ଆଜି ଇ ପ୍ରୋଗ୍ରାମଟା ସେମାନେ ଏକା ଇଟା କରିଛନ୍, ତ ଇନର୍ ସେମାନେ ଏକା ଅର୍ଗାନାଇଜର ଏ। ତ ସେମାନଙ୍କର୍ ଥ୍ରୁରେ ଏକା ଇଟା ଆମେ ଆଇଛୁଁ, ଇଟା ଆମକେ ଯେନ୍ଟା କହିଥିଲେ ଯେ ସେଥିର୍ ଲାଗି। ତ ଏବେକା ଆମର୍ ନାଚାଟା ଇଟା ମାନେ ସବୁ ସାରିଲା ପରେ, ଯେନ୍ ମାନେ ଗେଷ୍ଟ ଅଛନ୍ ସବକେ ପରଗେଇ ସାରିଲା ପରେ ଆରମ୍ଭ ହେବା ମିଟିଂଟା। ସମସ୍ତେ ଉଠି ଯାଆନ୍ତୁ, ଆମର ପିଲା ନାହାନ୍ତି, ଉଠି ଯାଆନ୍ତୁ ସମସ୍ତେ। ଆମର୍ ଆଦିବାସୀ କଲଚର୍ ଆଉ ସାଂସ୍କୃତିକ ପରମ୍ପରାକେ ଆମେ ବଚାବାର୍ ଲାଗି ଇଟା ଚାହୁଁଛୁଁ। ତ ସେଥିର୍ ଲାଗି ଆମେ ଯାଣା ବି କରୁଥାଉଁ, ଯାହା ପୋଷ୍ଟରେ ବି ଥାଉଁ, ଆମର୍ କଲା ସଂସ୍କୃତିକେ ଆମେ କେବେ ପାସରି ନାଇଁ ପାରୁଁ। ଇଟା ଆମର୍ ଗରବ୍ ଆଉ ଗୌରବ୍। ଆମର୍ ସଙ୍ଗେ ବାକି ଲୋକମାନେ ବି ନାଚି ଡେଗେଇ ପାରୁଛନ୍, ଦେଖୁଛନ୍ କି ନି, କିଏ କାଣା କରୁଛେ। ତ ଇଟା ଦେଖୁନ୍, ଆମର୍ ଶୋଭାଯାତ୍ରା ବାହାରିବା ଲାଗି ଇଟା ଆରମ୍ଭ ହେଇଥିଲା। ତ ଇଟା ଶୋଭାଯାତ୍ରା ଯିବା ଲାଗି କିନି ଇଟା ସବୁ ଇଟା ଚାଲିଛେ। ତ ଲେଡିଜ୍ ମାନେ ବି ବନାଇ ଆସିଥିଲେ। ଆଉ ଆମର୍ ବଜା ଯେତେ ପସନ୍ଦ ଲାଗି ତ ସମସ୍ତେ ପୁରା ନାଚି ଡେଗେଇ କରି ମସ୍ତି ନଉଥିଲେ। ଦେଖୁନ୍, ଲେଡିଜ୍ ମାନେ ବି ଯେନ୍ ପ୍ରକାର ନାଚୁଛନ୍ ଯେ କହିଲେ ନାଇଁ ସରେ। ପିଲାମାନେ ସମସ୍ତେ ପୁରା ଦୁଲକି ଯାଉଛେ ଆମର୍ ଏଇ ଜିଆର ପ୍ଲେସଟା କଣ୍ଟାବାଞ୍ଜିର, ଆଉ ଏଇ ମାଟିରେ ପୁରା ଲୁଦବୁଦି ଯାଉଛେ। ଲେଡିଜ୍ ଜଣେ ନାଚଲା ବେଲକେ କିନି ମା ଦୁଆସିନି ଚଢ଼ଲେ ତାକର୍ ଦିହେଁ, ଆଗରୁ ଏଖା ଆଏସି ପରେ। ତ ସେମାନେ ମା ବି ବଏଲେ, ମୁଇଁ ଟିକେ ନାଚ୍ମି ତମର୍ ବଜାରେ ବଏଲେ। ତାପରେ ମା'କେ ଇଟା ଟିକେ ନଚାନୁ, ମା ଦୁଆରସେନୀକେ। ଦେଖୁନ୍ ଆମର୍ ତାଲେ ତାଲେ, ବଜାର ତାଲେ। ନଚା ଏଟା ସବୁ ସରଲା ପରେ ଆମର୍ ମିଟିଂଟା ଏଟା ଆରମ୍ଭ ହେଲା। ଦେଖୁନ୍, ସମସ୍ତେ ଏଟା ବଇଛୁଁ ଆମେ, ଆଉ ମିଟିଂଟା ଏଟା ଆରମ୍ଭ ହେଇଛେ। ଟପିକ୍ ମାନେ ସବୁ ପଡ଼ିଛେ ଆମର୍ ଆଦିବାସୀ କଲଚର୍‌ର, ସେ ପରମ୍ପରାରଟା। ତ ଦେଖୁନ୍, ତାପରେ ଆମେ ଲାଷ୍ଟକେ ଏଟା ମୁଇଁ ଆର୍ ଆମର୍ ସାଙ୍ଗ ଗୁଟେ ଏଟା ନାଚିଦେନୁ ଡ୍ୟାନ୍ସ ଆମର୍ ଆଦିବାସୀ ଗୀତ୍‌ରେ। ତ ଆଜିର୍ଟା ଆପଣମାନକେ କେନ୍ତା ଲାଗଲା, ନିଶ୍ଚୟ କମେଣ୍ଟ କରବେ, ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲୁନ୍। ସବସ୍କ୍ରାଇବଟା ବହୁତ କମ୍ ହଉଛେ ମୋରଟା, କାଁ କରବେ? ଆଗକେ ଟିକେ ବଢ଼ାଉନ୍, ସପୋର୍ଟ କରୁନ୍ ଟିକେ ପ୍ଲିଜ୍। ଆରୁ ଏନ୍ତା ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସହିତ ଯୋଡ଼ି ହଉନ୍। ରହୁଛେଁ, ଜୟ ଜାଡ଼େନ୍।